ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସାହୁ ଫ୍ୟାମିଲି ସମ୍ବଲପୁରୀ ଭ୍ଲଗ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ? ଆଉ ଆମେ ସମସ୍ତେ ଭଲ୍ ଅଛୁଁ, ଆପଣମାନେ ବି ଭଲ୍ ଥିବେ ବୋଲି ଆଶା କରୁଛେଁ। ଆଉ ଆଜି ଆମର୍ ଘର୍ ପୁରା ଛିନା ଲାଗୁଛେ। ସଭେ ହେତ୍କି ଦିନ୍ ମିଶିକରି ଥିବ ଆଉ ପଲେଇ ଗଲେ ପୁରା ଛିନା ଲାଗ୍ସି ଘର୍। ଆଉ ଚାଏର୍ ଜଣ, ପାଞ୍ଚ ଜଣଟେ, ଚାଏର୍ ଜଣଟେ ପଲେଇ ଗଲେ ବେଲେ, ପାଞ୍ଚ ଜଣଟେ ପଲେଇ ଗଲେ ବେଲେ ଛିନା ଲାଗୁଛେ। 4 ମାସ୍‌ଟେ ରହେଲେ ଆଉ ଫିର୍ ପଲେଇ ଗଲେ ବେଲେ ପୁରା ଛିନା ଲାଗିଯାଉଛେ ଆମର୍ ଘର୍। ପାଖେ ପାଖେ ଫିର୍ ଆମର୍ ଘର୍ ନେଇନ, ଆମେ ପୁରା ଦୁରିଆ ଅଛେ ଆମର୍ ଘର୍। ବେଲେ କିହେ ହେତେ ଯା ଆସ୍ ବି ନି ହନ୍, ବେଲେ ସେଥିର୍ଲାଗି ପୁରା ଛିନା ଲାଗୁଛେ। ଆଉ ନି ଗଲେ ତ ବି ନି ଚଲେ, ସେମାନେ କାମ୍ କରୁଛନ୍, ବେଲେ ଯିବାର୍‌କେ ବାଧ୍ୟ ହନ୍। ଆଉ ଇଟା ସବୁ ସାମାନ୍ ଲଦି କରି ଏଟା ଯାଉଛନ୍। ଆଉ ସାମାନ୍ ଆଉ ଗୁଟେ ଗାଡ଼ିରେ ବି ଯୁଗୁରିଥିଲେ, ବାକି ମୁଇଁ ନି ଦେଖିନ ସେଟା, ସେ ସାମାନ୍ ଗାଡ଼ି। ଆଉ ଏଟା ଗାଡ଼ି ଆଗରୁ, ଆଘୁ ଗାଡ଼ି ବଟେଇ ଦେଲେ, ଆଉ ଇଟା ଯାଉଛନ୍ ନିନି ଆଉ ନାନୀ ଆଉ ଦାଦା କରି। ଆଉ ତାର୍ ପରେ ବାବୁ ଆଉ ଆମର୍ ଭୁଆସେନ୍ ଯିବେ। ଏଟା ସବୁ ସାମାନ୍ ମାନେ ନେଇକରି ଯାଉଛନ୍। ସେନ ରହେବେ ବେଲେ ନି ନେଇକରି ଗଲେ ବି ନି ହୁଏ। ତ ସବୁ ସାମାନ୍ ଧରିକରି ହେଟା ଯାଉଛନ୍। ଆଉ ଇଟା ବାବୁ ଆଉ ଆମର୍ ଭୁଆସେନ୍ ଯାଉଛନ୍। ଏଟା ବାହାରୁଛନ୍। ଆଉ ଗଲା ବେଲେ ଯେନ୍ତା ହେଲେ ଖରାପ୍ ଲାଗ୍ସି। ଭୁଆସେନ୍ ବି ମାସେ ରହେଲେ ବିହା ହେଇକରି, ଆଉ ଇଟା ଯାଉଛନ୍। ଇଟା ଜୁହାର୍ କରୁଛନ୍ ତାଙ୍କର୍ ଦାଦା ଘରକୁ। ଆଉ ଇଟା ମୋର୍ ଶାଶ୍ କାନ୍ଦୁଛନ୍। ବାହାରୁଛନ୍ ଯେ। ଏତ୍କି ଦିନ୍ ରହିଥିବେ ଆଉ ପଲେଇଗଲେ ଭଲ୍ ନି ଲାଗେ। ଗୁଟେ ଠାନେ ଥିଲୁ ଆଉ। ବେଲେ ଇଟା ଯାଉଛନ୍। ଏଟା ଯିବ ବୋଲି କହୁଛନ୍। ଆଉ ଆଜିର୍ ଭିଡ଼ିଓ ଛୋଟ୍ଟେ ଭିଡ଼ିଓ, ଆଉ ଭଲ୍ ଲାଗଲେ କମେଣ୍ଟ, ଲାଇକ୍, ସେୟାର କରବେ, ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେବେ। ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।